ଜୁହାର ସାଙ୍ଗମାନେ, କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲସେ ଥିବେ। ତ ଆଜି ମୁଇଁ କରୁଛେଁ ମୋର୍ ବହେନ୍ର ମେକଅପ୍। ଆଉ ମେକଅପ୍ କରବାର୍ ଆଗରୁ ମୁଇଁ କରିଦେଇଥିଲି CTM, ଯେନ୍ତା କି ଜାନିଛନ୍ ଆପଣମାନେ ସବୁ। CTM ମାନେ ହଉଛେ କ୍ଲିନଜିଂ, ଟୋନର୍ ଆଉ ମଏଶ୍ଚରାଇଜର୍। ତ ମୁଇଁ କ୍ଲିନ୍ କରିଦେଇଥିଲି ଗୁଟେ ୱେଟ୍ ୱାଇପ୍ସରେ, ଦେନ୍ ମୁଇଁ ଟୋନର୍ଟେ ଲଗେଇ ଦେଇଥିଲି, ଦେନ୍ ଗୁଟେ ଜେଲ୍ ବେସ୍ଡ ମଏଶ୍ଚରାଇଜର୍ରେ ଭଲସେ ମସାଜ କରିଥିଲି। ଦେଖୁନ୍ କେନ୍ତା ସରଦା ଅଛେ ମୋର୍ ବହେନ୍। ତାପରେ ଦେଇଥିଲି ଗୁଟେ ମେଟିଫାଇଂ ପ୍ରାଇମରଟା। ତ ପ୍ରାଇମରକେ ବି ଭଲସେ ମୁଇଁ ବ୍ଲେଣ୍ଡ କରିଦେଇଥିଲି। ତାପରେ ଷ୍ଟାର୍ଟ କରିଥିଲି I ମେକଅପ୍ଟା। ତ I ମେକଅପ୍ଟା ଷ୍ଟାର୍ଟ କରିଦେଇଥିଲି ମୁଇଁ। ଆଉ I ମେକଅପ୍ଟା କରବାର୍ ଆଗରୁ ମୁଇଁ ବନେଇ ଦେଇଥିଲି I ବେସ୍ଟା। କନସିଲର୍, ଗୁଟେ ଲାଇଟ୍ କନସିଲର୍ ନେଇକରି ମୁଇଁ ଆଖିର I ବେସ୍ଟା, I ମେକଅପ୍ର I ବେସ୍ଟା ବନେଇ ଦେଇଥିଲି। ଦେନ୍ ଷ୍ଟାର୍ଟ କରିଥିଲି ମୋର୍ I ମେକଅପ୍ଟା। ତ ମୋର୍ ଭଉଣୀର ଆଖି ବହୁତ ସୁନ୍ଦର, ସେଥିଲାଗି ମୁଇଁ ଭାବିଥିଲି ତାକେ ଗୁଟେ ସୁନ୍ଦର ସ୍ମୋକି I effect ଦେବାର୍ ଲାଗି। ତ ମୁଇଁ ସେଥିଲାଗି ନେଇଥିଲି ଗୁଟେ ବ୍ଲାକ୍ କାଜଲ, ଦେଖିପାରୁଥିବେ। ବ୍ଲାକ୍ କାଜଲକେ ନେଇକରି ଆପ୍ଲାଏ କରିକିନା ତାକେ ବହୁତ ଭଲସେ ବ୍ଲେଣ୍ଡ କରିଦେଇଥିଲି, ଯେନ୍ତାକି କିଛି ବି କ୍ରିଜ୍ ଲାଇନ୍ ନାଇଁ ରହେବା। ତାପରେ ସେ ଉପରେ ମୁଇଁ ବ୍ଲାକ୍ I shadow B use କରିଥିଲି, ଆପ୍ଲାଏ କରିଥିଲି। ତାପରେ ମୁଇଁ ତାର୍ ଉପରେ ଗୁଟେ ସିମର, ବ୍ଲାକ୍ କଲର୍ର ସିମର ହିଁ ଏଡ୍ କରିଥିଲି। ଦେନ୍ ତାର୍ ଉପରେ ମୁଇଁ ମେଟାଲିକ୍ କଲର୍ର ଗୁଟେ ଗ୍ଲିଟର ୟୁଜ୍ କରିଥିଲି, ଦେଖିପାରୁଥିବେ। ତ ଗୁଟେ ଆଖିର I makeup complete ହେଇଗଲା ପରେ ନେକ୍ସଟ ଆଇର I makeup ବି ମୁଇଁ କରିଦେଇଥିଲି ଷ୍ଟାର୍ଟ। ତ ଆମର୍ ଆଉ ଗୁଟେ ଆଖିର I makeup ବି ହେଇଯାଇଛେ କମ୍ପ୍ଲିଟ୍। ତାପରେ ଯାହା ବି ଏକ୍ସଟ୍ରା ପଡ଼ି ଯାଇଥିଲା ତାର୍ ଆଖି ତଲେ, ମୁଇଁ କ୍ଲିନ୍ କରିଦେଇଥିଲି ଗୁଟେ ୱାଇପ୍ସରେ। ଦେନ୍ ମୋର୍ ଭଉଣୀର ଟିକେ ଡାର୍କ ସର୍କଲ୍ ଅଛେ, ତ ମୁଇଁ ସେଟାକେ କନସିଲର୍ରେ ଭଲସେ ତାର୍ ଡାର୍କ ସର୍କଲ୍କେ ହାଇଡ୍ କରିଦେଇଥିଲି। ତାପରେ ବାରି ଆସଲା ଏବେ ଆମର୍ ଫାଉଣ୍ଡେସନ୍ର। ତ ତାର୍ ଏକ୍ଜାକ୍ଟ ସେଡ୍ ତ ମୋର୍ ପାଖେ ନେଇ ଥାଇ, ତ ମୁଇଁ ଦୁଇଟା ସେଡ୍କେ ମିକ୍ସ କରିଥିଲି ଫାଉଣ୍ଡେସନ୍। ଆଉ ଆପଣମାନକେ ଦେଖା ଯାଉଥିବା ବହୁତ ଲାଇଟ୍, ବଟ୍ ବ୍ଲେଣ୍ଡ କରି ସାରିଲା ପରେ ଦେଖିବେ, ଏକ୍ଜାକ୍ଟ ତାର୍ ସେଡ୍ର ଇଏ, ବେଶୀ ଲାଇଟ୍ ନାଇଁ ସେ। ତ ଭଲସେ ମୁଇଁ ବ୍ଲେଣ୍ଡ କରିଦେଇଥିଲି ବ୍ଲେଣ୍ଡରକେ, ଦେନ୍ ମୁଇଁ ୟୁଜ୍, ସରି, ଦେନ୍ ମୁଇଁ ଲଗେଇ ଦେଇଥିଲି ତାକେ ଲିକ୍ୱିଡ ବ୍ଲଶ୍। ଆଉ ଯେନ୍ ଜାଗାରେ ମତେ ଟିକେ ହାଇଲାଇଟ୍ କରବାର୍ ଥିଲା, ସେ ଜାଗାରେ ମୁଇଁ ଲାଇଟ୍ କନସିଲରଟା ଲଗେଇ ଦେଇଥିଲି ଆଉ ଭଲସେ ବ୍ଲେଣ୍ଡ କରିଦେଇଥିଲି। ତାପରେ ବାରି ଆସଲା ପାଉଡର ଲକିଂର, ଯେନ୍ଟା କି ଗୁଟେ ମେକଅପ୍ର ମେନ୍ ଜିନିଷଟା। ତ ମୁଇଁ ଭଲସେ ପାଉଡର ଲକିଂଟା କରିଦେଇଥିଲି, ତାହାକେ ଦେଖିପାରୁଥିବେ। ଭଲସେ ଗୁଟେ ଲୁଜ୍ ପାଉଡର ନେଇକିନା, ଯେନ୍ଟା କି ତାର୍ ସେଡ୍ର ଏ, ବେଶୀ ଲାଇଟ୍ ସେଡ୍ ନାଇଁ ସେ, ଲାଇଟ୍ର ଲାଗି ଦେଖା ଯାଉଥିବା ହେନ୍ତା, પણ ନାଇଁ ସେ ଲାଇଟ୍ ସେଡ୍। ତ ମୁଇଁ ନେଇକରି ଭଲସେ ତାର୍ ଫେସ୍ରେ ଲଗେଇ ଦେଇଥିଲି। ଆଉ ତ ଭଲସେ ତାର୍ ଫେସ୍ରେ ପାଉଡର ଲକିଂ କରି ସାରିଲା ପରେ ବାକି ଯାହା ବି ଯେତ୍କି ଥିଲା ପାଉଡର, ମୁଇଁ ତାକେ ଡଷ୍ଟ ଅପ୍ କରିଦେଇଥିଲି। ଏକ୍ସଟ୍ରା ଯାହା ବି ଥିଲା, ଦେଖିପାରୁଥିବେ, ବ୍ରଶର ହେଲ୍ପରେ ମୁଇଁ ଡଷ୍ଟ ଅପ୍ କରିଦେଇଥିଲି। ତାରପରେ ଆମର୍ ବାରି ଥିଲା କଣ୍ଟୁରିଂର। ତ ମୁଇଁ କ୍ରିମ୍ କଣ୍ଟୁର ତ ୟୁଜ୍ ନାଇଁ କରିଥାଇ, ତ ମୁଇଁ ପାଉଡର କଣ୍ଟୁର ହିଁ ବେଶୀ ପ୍ରିଫର କରସିଁ। ତ ମୁଇଁ କରିଦେଇଥିଲି କଣ୍ଟୁରିଂ ଗୁଟେ ପାଉଡର କଣ୍ଟୁରରେ, ତାର୍ ଚିନ୍ରେ ଆଉ ଫୋରହେଡ୍ରେ, ଦେନ୍ ନୋଜ୍ରେ ମୁଇଁ ଭଲସେ କଣ୍ଟୁରିଂ କରିଦେଇଥିଲି, ଦେଖିପାରୁଥିବେ। ଦେନ୍ ମୁଇଁ ଗୁଟେ ପାଉଡର ବ୍ଲଶ୍ ବି ୟୁଜ୍ କରିଥିଲି, ବେଶୀ ନି ଲଗେଇଥେ, ତାକେ ଟିକେ ବେଶୀ ପସନ୍ଦ ନାଇଁ, ତ ହେନ୍ତା ଜଷ୍ଟ ଟିକେ ଟିକେ। ଦେଖିପାରୁଛନ୍, ମୁଇଁ ତାକେ କରିଦଉଛେଁ, ସେ କହୁଛେ, "ନାଇଁ ରହ, ମୁଇଁ ଫାର୍ଷ୍ଟ ନେଲ୍ ପଲିସ୍ ଲଗାସି।" ତ ତାରପରେ ମୁଇଁ ଦେଇ ଦେଇଥିଲି ହାଇଲାଇଟର, ଯେନ୍ଟା କି ମୋର୍ ବି ଆଉ ତାର୍ ବି ଫେଭରେଟ୍ ସେଡ୍ ଏ। ତ ମୁଇଁ ଭଲସେ ତାକେ ଭର୍ତ୍ତି ଭର୍ତ୍ତି କରି ହାଇଲାଇଟର ଲଗେଇ ଦେଇଥିଲି। ତ ଦେଖିପାରୁଥିବେ, ନୋଜ୍ ଏରିଆରେ ଯେନ୍ ଜାଗାରେ ମତେ ହାଇଲାଇଟିଂ କରବାର୍ ଥିଲା, ସେ ଜାଗାରେ ମୁଇଁ ଲଗେଇ ଦେଇଛେଁ। ଦେନ୍ ଷ୍ଟାର୍ଟ ହେଲା। ତ ଦେଖିପାରୁଥିବେ, ଲିପ୍ ଲାଇନିଂ କରି ସାରିଲା ପରେ ମୁଇଁ ଗୁଟେ ଡାର୍କ କଲର୍ରେ ଲିପଷ୍ଟିକ୍ ଲଗେଇ ଦଉଛେଁ ତାହାକେ ବ୍ରଶର ହେଲ୍ପରେ। ଆଉ ସେ ମଝିରେ ମଝିରେ ବହୁତ ଦାନ୍ତ ଦେଖଉଥିଲା, କାଣା ପାଇଲା ଏନ୍ତା। ତ ଲଗେଇ ଦେଇ ସାରିଲା ପରେ ମତେ ଟିକେ ସ୍ୟାଡୋ ଦେଖାବାର ଥିଲା, ତ ମୁଇଁ ତାର୍ ଅଣ୍ଡର ଆଇରେ ବି ଲଗେଇ ଦେଇଥିଲି। ଜଣା ଏତେ ନେଇ ପଡ, ସାମ୍ନାରେ ଜଣା ପଡୁଥିଲା। ତ ତାପରେ ମୁଇଁ ତାର୍ ଆଇବ୍ରୋକେ ଗୁଟେ ସେପ୍ ଦେଇ ଦେଇଥିଲି, ଦେଖିପାରୁଥିବେ। ଦେନ୍ ଲଗେଇ ଦେଇଥିଲି ଆଇଲାଇନର, ଜେଲ୍ ଆଇଲାଇନରରେ ମୁଇଁ ତାର୍ ଆଇଲାଇନର କରିଦେଇଥିଲି। ତାନ୍ ଦେଖଉଛେ ନା, ସେ ଏତେ ସରଦା ହଉଛେ। ତ ତା ଉପରେ ଲଗେଇ ଦେଇଥିଲି କାଜଲ ତାକେ। କାଜଲ ଲଗେଇ ଦେଇ ସାରିଲା ପରେ ତାର କଥା ବନ୍ଦ ନାଇଁ ହେବା, ବହୁତ ଟକଟିଭ ପର୍ସନ ହେ ଆମର। ତ ମସ୍କାରା ଲଗେଇ ଦେଇଥିଲି। କାଜଲ ଲଗେଇ ସାରିଲା ପରେ ଭଲସେ ଦେଖିପାରୁଥିବେ। ତାପରେ ସେଟିଂ ସ୍ପ୍ରେ ମାରି ଦେଇଥିଲି ସବୁ ସେଟ୍ କରବାର୍ ଲାଗି। ଆଉ ଦେନ୍ ଆଇଲାସେସ୍ ଲଗାବାର୍ ଲାଗି ଫାର୍ଷ୍ଟ ତାର ଆଖିରେ ଗ୍ଲୁ ଲଗେଇ ଦେଇଥିଲି ମୁଇଁ, ଆଇଲାସ୍ ଗ୍ଲୁ, ଦେନ୍ ଫଲ୍ସ ଆଇଲାସେସ୍ ବି ଲଗେଇ ଦେଇଥିଲି, ସେଟ୍ କରିଦେଇଥିଲି ବହୁତ ଭଲସେ। ତାପରେ ତାର ବ୍ରୋ ବୋନ୍ରେ ବି ଟିକେ ହାଇଲାଇଟର ଲଗେଇ ଦେଇଥିଲି। ଆଉ ଦେନ୍ ସେ କହିଲା କି ମୋର୍ ଚିକ୍ରେ ବି ଟିକେ ଦିଅ, ତ ଦେନ୍ ତାର୍ ଚିକ୍ରେ ବି ଆଉ ଟିକେ ଦେଲି। ଦେନ୍ ଲାଷ୍ଟରେ ଥିଲା ଆମର୍ ଫିକ୍ସରଟା, ତ ମେକଅପ୍ ଫିକ୍ସର ମାରିକରି ଇଟା ହେଲା ମୋର୍ ସୁନ୍ଦରୀ ବୁହେନର ଗ୍ଲାମ୍ ଲୁକ୍। ତ ଦେଖୁନ୍, ମୋର୍ ସୁନ୍ଦରୀ ବୁହେନ କେତେ ସୁନ୍ଦର ଦିଶୁଛେ। ହେନ୍ତା ବି ବହୁତ ସୁନ୍ଦର ହେ, ଆଉ ମେକଅପ୍ରେ ଆଉ ଟିକେ ଏନହାନ୍ସ କରାହେଇଛେ ତାର୍ ବ୍ୟୁଟିକେ। ତ ଏନ୍ତା ଏନ୍ତା ଭିଡିଓ ମାନେ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବା, ଲାଇକ୍ କରବା, ସେୟାର କରବା ନାଇଁ ଭୁଲବେ। ତ ଦେଖୁନ୍ ମୋର୍ ଭଉଣୀ ଏତେ ସୁନ୍ଦର ଲୁକ୍କେ।